ସାଥୀ ମିଲି ମୁଁ ଅଞ୍ଜଳି, ରୂପ ଆକାଶରେ ବିଜୁଳି। ସାଥୀ ମିଲି ମୁଁ ଅଞ୍ଜଳି, ରୂପ ଆକାଶରେ ବିଜୁଳି। ନମସ୍କାର। ଆଜି ହଉଛେ ଲଛିପୁର ନାଟରେ ନାଟକଟା ଆଜି କଲମପୁର ପାଖର ମାଏଟଖାଲରେ ହଉଛେ। ତ ବହୁତ ଖୁସି ଲାଗଲା ଆଜି ଆପଣଙ୍କ ସାଙ୍ଗେ ମିଶିକିନା। ତ ଆଜ୍ଞା, ଆପଣଙ୍କର ନାଁ ଟିକେ, ଗାଁ ଟିକେ, ପରିଚୟ ଟିକେ ଆମର ଦର୍ଶକମାନକେ ଜଣେଇ ଦିଅନ୍। ମୋର୍ ନାଁ ବିଜୟ ଗୋପାଲ। ଆଜ୍ଞା। ମୋର୍ ଗାଁ ଲଛିପୁର। ଆଜ୍ଞା। ପର୍ଲା ପଞ୍ଚାୟତ, ଧର୍ମଗଡ଼, କଳାହାଣ୍ଡି। ଆଜ୍ଞା। ଆପଣ ଯେନ୍ ଇ ନାଟକଟା ଇ ଯେନ୍ କରୁଛନ୍, ଏଟା ଆପଣକେ କେତେ ବର୍ଷ ହେଲା ଆଜ୍ଞା? ମୋର୍ ତ ନାଟ କରବାଟା ବେଲେ ମୁଇଁ 1995 ମସିହାରୁ ମୁଇଁ ନାଟ କରୁଛେଁ। ଆଜ୍ଞା। ହଁ। ଇଟା, ଇ ଯେନ୍ ନାଟକଟା କିଏ ରଚନା କରିଛନ୍, ଆସନ୍ ଜାନମା ତାଙ୍କର ବିଷୟରେ। କେନ୍ ରଚନା, ରଚନା? ଆଜ୍ଞା। ମୁଇଁ ନିଜେ କରିଛେଁ ରଚନା। ଆଜ୍ଞା। ହଁ। ବହୁତ ବହୁତ ଧନ୍ୟବାଦ। ଆଜ୍ଞା ତ କହିଲେ କି ଇ ନାଟକଟା, ଲଛିପୁର ନାଟକଟା ଆଜ୍ଞା ନିଜେ ଏକା ରଚନା କରିଛନ୍। ତ ଆଜ୍ଞା, ଇ ଯେନ୍ ନାଟକଟା ରଚନା କରିଛନ୍, ଇନର୍ ନାଁ ଟିକେ କହିଦିଅନ୍। ଲୁହରେ ଲେଖୁଛି ଗପ, ସାବତ ବାପ ଅସତ ଗପ। ବହୁତ ସୁନ୍ଦର। ତ ଆଜ୍ଞା, ଯେନ୍ ଇ ନାଟକଟା ଚଲେଇଛନ୍, ଇଟା କେତେ ବର୍ଷ ହେଇଗଲା ଆଜ୍ଞା ଚଲେଇଛନ୍? ଏଟା ଇ ବର୍ଷ 3 ବର୍ଷ ହେବା। ଏଟା 2022ରୁ ଆରମ୍ଭ କଲୁ, ଏଟା 23, 24 ଚାଲି, 25 ଚାଲିଛି ଆଉ। ଆଜ୍ଞା। ବହୁତ ବହୁତ ଧନ୍ୟବାଦ। ଯେ ଆପଣ ଇଟା କେଁ ଅଭିନୟ କରିଛନ୍ ଆଜ୍ଞା? ଇନ ମୁଇଁ ମାନେ ଭିଲେନର କମେଡି ବଲବା କଥା ନା, ଏଟା ସାକ୍ଷୀ ରୋଲ କରୁଛେଁ। ବହୁତ ବହୁତ ଧନ୍ୟବାଦ। ଆଜ୍ଞା, ଯେନ୍ ଇ ଅଭିନୟ କରୁଛନ୍, ଇନର୍ କିଛି ଡାଇଲଗ ଗୁଡ଼ା ଆମର ଦର୍ଶକ ମାନକେ ଜଣେଇ ଦେନ୍। ହୁ ଫେଣା ଦେଖି ଛନଛାଣ ଆସଇ ମେଲା କରିଦେଇ ପାଟି। ଚାଖନା ବାସନା ଶୁଙ୍ଘି ଶୁଙ୍ଘି ମଦୁଆ ଖୋଜି ଖୋଜି ଯାଏ କୋଟି। ଗିଲାସେ ମଦ ପାଇଁ ରାଜନୀତି ଠାରୁ ସମସ୍ତେ ହୁଅନ୍ତି ବିକି। ସଲାମ ଜଣାଉଛି ମହୁଲି ମଦକୁ, ଧନ୍ୟ ତାର କରାମତି। ଜୟ ମା କାଳୀ, ମୋର ପକେଟ ନିକର ଖାଲି, ସବୁବେଲେ ତା ପାଖେ। ରଚେ ରଚେ ପିଇ ମଜା କରୁଥିବି ମାଇପି ସଙ୍ଗରେ ଖଟେ। ଆସନ୍ ତାର ଆମର ଷ୍ଟାର ଦାସୀ, ଲଛିପୁରର ଷ୍ଟାର ଦାସୀ, ତାଙ୍କର ନାଁ ଟିକେ ଜାଣମା। ଆଜ୍ଞା, ଆପଣଙ୍କର ନାଁ ଟିକେ କହିଦିଅନ୍। ମୋ ନାଁ ରାଜୀବ। ଆଜ୍ଞା, ବହୁତ ବହୁତ ଧନ୍ୟବାଦ। ତାଙ୍କର ନାଁ ହଉଛି ରାଜୀବ। ତ ସେମାନେ ଲଛିପୁର ନାଟରେ ଏଇଟା କରିଛନ୍। କେତେ ବର୍ଷ ହେଲା ଆଜ୍ଞା ଏଇଟା ନାଟକ କରୁଛନ୍ ଆପଣ? 5 ବର୍ଷ ବେଲେ ହେବା। ଆଜ୍ଞା। ଆପଣ ଫାଷ୍ଟ ନେ କେନ କରିଥିଲେ ନାଟକ? କଇଁଠପଦର ନେ। ବହୁତ ବହୁତ ଧନ୍ୟବାଦ। ଆଜ୍ଞା ତ କହିଲେ କଇଁଠପଦର ନାଟକ ସେ ପ୍ରଥମ ଏଇଟା ନାଟକଟା କରିଥିଲେ। ବହୁତ ଖୁସି ଲାଗୁଛେ ଆପଣଙ୍କ ସାଙ୍ଗରେ ମିଶିକନେ। ହଁ। ଆମର ସାଙ୍ଗେ ମିଶିକିନା କେନ୍ତା ଲାଗୁଛେ କହିଦିଅ। ବେଶୀ ଭଲ୍ ଲାଗୁଛେ। ଆସନ୍ ଜାନମା ଆମର ଲଛିପୁର ନାଟକର ଷ୍ଟାର ହିରୋ, ତାଙ୍କର ପରିଚୟ ଟିକେ ଜାଣମା। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କର ନାଁ, ଗାଁ, ଠିକଣା, ପରିଚୟ ଟିକେ ଆମର ଦର୍ଶକ ମାନକେ ଦେଲେ ବହୁତ ଖୁସି ଲାଗତା। ଠିକ୍ ଅଛି ଆଜ୍ଞା। ଦର୍ଶକ ବନ୍ଧୁ, ମୋର୍ ନାଁ ହଉଛେ ରମେଶ ମାଝୀ, ମୋର୍ ଗାଁ ହଉଛେ ସ୍ୱର୍ଣ୍ଣିଦ୍ୱାର, ଗୌତମୁଡ଼ା ପଞ୍ଚାୟତ, କଳାହାଣ୍ଡି, କୋକସରା ବ୍ଲକ। ବହୁତ ବହୁତ ଧନ୍ୟବାଦ। ଆପଣ ଇ ଯେନ୍ ନାଟକଟା କରୁଛନ୍, ଆପଣ ଇଟା କେତେ ବର୍ଷ ହେଲା କରୁଛନ୍? ମୋରଟା ତ ବର୍ତ୍ତମାନ 20 ବର୍ଷ ପାର ହେବାର ଉପରେ ଯାଉଛି। ଆଜ୍ଞା, ତାର ମାନେ ଆପଣ ବହୁତ ବର୍ଷରୁ ଇଟା ପ୍ରୋଗ୍ରାମ କରୁଛନ୍। ହଏ, ହଏ। ବହୁତ ଖୁସି ଲାଗଲା। ତ ଆପଣ ଯେନ୍ ଅଭିନୟ କଲେ ଫାଷ୍ଟ, କେନ୍ ଇଟା ଆପଣ ଇଟା ଅଭିନୟ କରିଥିଲେ, ଆରି କାହାର ମାଧ୍ୟମରେ ଆପଣ ଇ ନାଟ୍ୟ ଜଗତ୍କେ ଆସିଥିଲେ, ଆମର ଦର୍ଶକ ମାନକେ ଟିକେ ଜଣେଇ ଦିଅନ୍। ଏଇ ନାଟ୍ୟ ଜଗତ୍କେ ଆସବାଟା ହଉଛେ ଆମ ଗାଁରେ ଏକା ପ୍ରଥମେ କରାଗଲା। ମୋର୍ ଗୁରୁ ଶ୍ରୀ ମହେନ୍ଦ୍ର ଦୁର୍ଗାଙ୍କର ରଚିତ। ଆଜ୍ଞା। ଆମ ରଇନଗୁଡ଼ା ସେ ଆଜ୍ଞା, ଧର୍ମଗଡ଼ ଜୟନ୍ତପୁର ପାଖ ରଇନଗୁଡ଼ା। ସେ ଆଜ୍ଞା ପ୍ରଥମ କରି ଆମର ଗାଁରେ ଖାତା ଦେଲେ, ସେ ଆଜ୍ଞା ବେଶୀ କରି ମତେ ଶିଖାଲେ, ଆରେ ଦୁନିଆକେ ଦେଖାଲେ। ବହୁତ ଧନ୍ୟବାଦ। ଆଜ୍ଞା ଯେନ୍ କରୁଥିଲେ, ସେନର୍ ଗୀତ ଗୋଟେ ଆମର ଦର୍ଶକ ମାନକେ ଜଣେଇ ଦେଲେ ବହୁତ ଖୁସି ଲାଗତା। ବର୍ତ୍ତମାନ ନା ଆଗର୍? ଆଗରଟା ଆଜ୍ଞା। ଆଗରଟା। ଆଜ୍ଞା। ମୁଇଁ ସେନ ଗୋଟେ ହିରୋଇନର ପାଖେ ଗୋଟେ ଗୀତ ଗୋଟେ ଗାଉଥିଲି। ଆଜ୍ଞା। ସେ ଗୀତ ଗୋଟେ ମୁଇଁ ଗାଉଛେ। ତୁ ମୋ ମନ ରାଇଜର, ମୁଁ ନୁହେଲ ରାଜକୁମାର। ତୁ ମୋ ବଗିଚାର, ମୁଁ ନୁହେଲ ବୁଲା ଭଅଁର। ବଣ ପଶୁ ପକ୍ଷୀ ମୋ ଜୀବନ ସାଥୀ, ବଣ ପଶୁ ପକ୍ଷୀ ମୋ ଜୀବନ ସାଥୀ। ତୁ ନାହିଁ ରେ ନାହିଁ ମୋ ଦରକାର। ତୁ ମୋ ମନ ରାଇଜର, ମୁଁ ନୁହେଲ ରାଜକୁମାର। ବହୁତ ବହୁତ ଧନ୍ୟବାଦ, ବହୁତ ଖୁସି ଲାଗଲା। ଆପଣଙ୍କ ସାଙ୍ଗେ ମିଶିକରି ଆମକେ ବହୁତ ଖୁସି ଲାଗଲା। ଧନ୍ୟବାଦ ସାର୍। ଆମର ଗାଁରେ ବି କରିଛନ୍ ପ୍ରୋଗ୍ରାମ। ହଁ, ହଁ, ହଁ। ବହୁତ ଦେଖି ଯାଇସି ତାଙ୍କର ପ୍ରୋଗ୍ରାମ, ବହୁତ ଖୁସି ଲାଗ୍ସି। ଲଛିପୁର ନାଟକେ ସମସ୍ତେ ଭଲ ପାଇବା, ଦର୍ଶକ ମାନେ ସପୋର୍ଟ କରନ୍, ଏନ୍ତି ଆଗକେ ବଢ଼ାଅନ୍, ଆର୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରନ୍। ଆଜ୍ଞା, ଆପଣ ଇ ଯେନ୍ ଲଛିପୁରୀ ନାଟକ କରୁଛନ୍, ଆପଣକେ ଇଟା କେତେ ବର୍ଷ ହେଲା କରୁଛନ୍? ବର୍ତ୍ତମାନ 4 ବର୍ଷ, 3 ବର୍ଷ ଇ ଖାତା, ଆଗ ଗୋଟେ ଖାତା କରୁଥିଲି ଗୋଟେ ବର୍ଷ। ଆଜ୍ଞା। ଆପଣ ଯେନ୍ ଇନ କେଁ ଅଭିନୟ କରିଛନ୍, ଆମର ଦର୍ଶକଙ୍କୁ ଜଣେଇ ଦିଅନ୍। ଏନ ମୁଇଁ ସେକେଣ୍ଡ ହିରୋ ରୋଲ୍ କରୁଛେ। ଆଜ୍ଞା। ଭାରି ଭଲ୍ ଲାଗୁଛେ ନାଟ କରବା ଲାଗି। ଦର୍ଶକ ବନ୍ଧୁ ମାନଙ୍କର ବି ବେଶୀ ପ୍ୟାର ମିଲିଛେ। ଆଉ ଏନ୍ତା ପ୍ୟାର ମିଲବା ବୋଲି ଆମେ ଆଶା କରି କରି ଆଗକେ ବଢ଼ମୁ ବୋଲି ଚେଷ୍ଟା କରିଛୁଁ। ଯଦି ଦର୍ଶକ ବନ୍ଧୁଙ୍କର ଯଦି ଏମିତି ଭଲ ପାଇବା ଦେବେ, ଆଇବା ବର୍ଷ ବି ଭଲ୍ କରି ଗୋଟେ ଆଉ ନୂଆ ରୂପରେ ଦେଖାମୁ ବୋଲି ଆଶା ଅଛି। ଆଜ୍ଞା ତ କହିଲେ କି ଆସନ୍ତା ବର୍ଷରେ ବି ନୂଆ ଏକ ବହି ନେଇକରି ଆସବେ, ସେଟା ସମସ୍ତେ ଦେଖବା ଲାଗି ଅପେକ୍ଷା କରିଥାନ୍ ଆସନ୍ତା ବର୍ଷ କି 2025-26 କେ। ତ ଆପଣ ଯେନ୍ ଇନ ଅଭିନୟ କରୁଛନ୍ ଆଜ୍ଞା, ଇନର୍ ଗୀତ ଗୁଟେ, ଆମର ସୁନ୍ଦର ଗୀତ ଗୁଟେ ଆମର ଦର୍ଶକ ମାନକେ ଜଣେଇ ଦିଅନ୍। ଏନ ତ ଗୀତ ନାଇଁ ନ ମୋର୍ ନେ, କିନ୍ତୁ ଆମର ଡୁଏଟ୍ ଗାନା ଗୁଟେ ଅଛେ, ଆଜ୍ଞା। ଆମର ହିରୋଇନ ସାଙ୍ଗେ। ଆଜ୍ଞା। ସେ ଗୀତ ସେ ଚଲାଲେ ଚଲବା ଆର୍, ଆଜ୍ଞା। ସେ ଗୀତ ଗାଇଦମା। ଆଜ୍ଞା। ଆଜି ଖୋଜୁଛି ସାଥୀ ଜଣେ, ଆଜି ଖୋଜୁଛି ସାଥୀ ଜଣେ, ଆସ ମୋ ଅଞ୍ଜଳି ପ୍ରିୟା। ତୁମ ବିନା ଲୋ ସାଥୀ ମରମ ବୁଝେନା। ତୁମ ବିନା ଲୋ ସାଥୀ ବଞ୍ଚି ମୁଁ ପାରେନା। ଆଜି ଖୋଜୁଛି ସାଥୀ ତତେ, ଆଜି ଖୋଜୁଛି ସାଥୀ ତତେ, ଆସ ମୋ ମନ ମଇନା। ତୁମ ବିନା ଲୋ ସାଥୀ ବଞ୍ଚି ମୁଁ ପାରେନା। ତୁମ ବିନା ଲୋ ସାଥୀ ବଞ୍ଚି ମୁଁ ପାରେନା। ବହୁତ ବହୁତ ଧନ୍ୟବାଦ, ବହୁତ ଖୁସି ଲାଗଲା ତାଙ୍କର ଗୀତ। ସତେ ଲୋକ୍ କହିସନ୍ ଲଛିପୁର ନାଟକ ହିରୋ ମାନେ ପୁରା ଚମତ୍କାର ବୋଲିକରି ଆଜି ଜଣା ପଡ଼ଲା। ବହୁତ ଖୁସି ଲାଗଲା ତାଙ୍କର ସାଙ୍ଗେ ମିଶିକରି। ଆମର ସାଙ୍ଗେ ମିଶିକରି କେନ୍ତା ଲାଗଲା କହିଦିଅନ୍ ଟିକେ। ମତେ ଭାରି ଖୁସି ଲାଗଲା। ଆରୁ ଏନ୍ତା ମିଶବା ଲାଗି ଆମେ ବି ଚେଷ୍ଟା କରସୁଁ। ଆଜ୍ଞା। ଯେହେତୁ କି ଆମକେ ତ ଯେନ୍ଟା ମାନେ ଦର୍ଶକ ବନ୍ଧୁ ଦେଖୁଛନ୍, ଭିଡ଼ିଓ ମାଧ୍ୟମରେ, ୟୁଟ୍ୟୁବ୍ ମାଧ୍ୟମରେ ଯଦି ଅନ୍ୟ ଲୋକ୍ ଦେଖବେ, ଆମର କିଛି ବିଷୟରେ ଜାଣି ପାରବେ। ଆଜ୍ଞା। ଆର୍ ତାଙ୍କର ମତାମତ ବି ଆମେ କମେଣ୍ଟ ଜରିଆରେ ଚାହିଁମୁ ବୋଲିକରି ଆମେ ଆଶା କରସୁଁ। ଆଉ, ଆଜ୍ଞା। ଦର୍ଶକ ବନ୍ଧୁକେ ମୋର ଅନୁରୋଧ ହେ, ଆମର ଲଛିପୁର ନାଟକ ଦେଖୁଛନ୍ କିମ୍ବା ଯେନ୍ ଭିଡ଼ିଓ ମାଧ୍ୟମରେ ଦେଖବେ, ଆମର ଯଦି ଭୁଲ ହଉଥିବା, ସେ ଭୁଲକେ କମେଣ୍ଟ ଜରିଆରେ ଜଣାବେ, ଏତ୍କି ମୋର ଆଶା। ଜୟ କଳା। ଜୟ କଳାକାର। ଆସନ୍ ଜାଣମା ଲଛିପୁର ନାଟକର ହିରୋଇନ ଭୂମିକାରେ ଯେ ଅଂଶଗ୍ରହଣ କରିଛନ୍, ତାଙ୍କର ପରିଚୟ ଟିକେ ଜାଣମା। ଆଜ୍ଞା, ନମସ୍କାର। ନମସ୍କାର। ନମସ୍କାର ଦର୍ଶକ ବନ୍ଧୁ, ମୁଁ ହଉଛି ନବୀନ କୁମାର ନିଆଲ, ମୋର୍ ଗାଁ ହଉଛେ ଅଇଁଲାଜୋର, ବ୍ଲକ ଧର୍ମଗଡ଼। ଆଜ୍ଞା, ଆପଣ ଯେ ଇଟା ନାଟକଟା କରୁଛନ୍, ଇଟା କେତେ ବର୍ଷ ହେଲାଣି ଆଜ୍ଞା ଇଟା କରୁଛନ୍? ଦେଖନ୍, ମୁଇଁ ତ ଯେତେବେଲେ 7 ପଢୁଥିଲି, ତ ସେ ଟାଇମ୍ରେ ଏକା ମୁଇଁ ନାଟ ଲାଇନ୍କେ ଆସିଥିଲି। ଆମର୍ ଗାଁନେ ଗୋଟେ ଦାନବୀର ହରିଶ୍ଚନ୍ଦ୍ର ବୋଲି ଗୋଟେ ନାଟ ଥିଲା, ସେନ ମୁଇଁ ରୋହିତ ଭୂମିକାରେ କରିଥିଲି। ତାପରେ ହିରୋଇନ। ଆଜ୍ଞା, ବହୁତ ବହୁତ ଧନ୍ୟବାଦ। ତ ଆପଣ ଇ ଯେନ୍ ଇଟା ଯେନ୍ ଲଛିପୁରରେ କରୁଛନ୍, ଇ ଆଇନର ଗୀତ ଗୁଟା ଆମର ଦର୍ଶକ ମାନକେ ଜଣେଇଦେଲେ ବହୁତ ଖୁସି ଲାଗତା। ଠିକ୍ ଅଛେ, ମୁଇଁ ମୋର୍ ପହଲା ଏଣ୍ଟ୍ରି ଗୀତ ଏକା ମୁଇଁ ଶୁନେଇ ଦଉଛେ। ଆଜ୍ଞା। ସାଥୀ ମିଲି ମୁଁ ଅଞ୍ଜଳି, ରୂପ ଆକାଶରେ ବିଜୁଳି। ସାଥୀ ମିଲି ମୁଁ ଅଞ୍ଜଳି, ରୂପ ଆକାଶରେ ବିଜୁଳି। ବୈଦ ପୁଣ୍ଡରୀକ ଦୁଲାଳି, ଶବର ପଲ୍ଲୀର ମଲି। ବୈଦ ପୁଣ୍ଡରୀକ ଦୁଲାଳି, ଶବର ପଲ୍ଲୀର ମଲି। ବହୁତ ବହୁତ ଧନ୍ୟବାଦ, ବହୁତ ଖୁସି ଲାଗଲା ଆପଣଙ୍କ ସାଙ୍ଗେ ମିଶିକିନା। ତ ଆପଣ ଯେନ୍ ଇ ଅଭିନୟ କରୁଛନ୍, ଇଟା ଇ ଯେନ୍ ଲଛିପୁର ନାଟରେ କରୁଛନ୍, ହଁ। ଇଟା କେନ୍ ବର୍ଷନୁ କରୁଛନ୍ ଇଟା? ଲଛିପୁର ମତେ ଆସିକିନା ହେଇଗଲାନା, 4 ବର୍ଷ ଖଣ୍ଡେ ହେଇଗଲାନା। ଆଜ୍ଞା। ଇ ଯେନ୍ ଇ ବର୍ଷରୁ ଆପଣ ଯେନ୍ ପ୍ରୋଗ୍ରାମ କରୁଛନ୍, କେତେଟା ପ୍ରୋଗ୍ରାମ କରିଛନ୍? ଏବେ ବର୍ତ୍ତମାନ ଆମର୍ ଏବେ କଣ୍ଟିନ୍ୟୁ ଅଛେ, ଆମର୍ ଏବେ ଏପ୍ରିଲ ମାସରେ 22ଟା ଅଛେ। ତ ସେ 22ଟା ହେଇ ସାରିଲା ପରେ ଆମରଟା 167 ନମ୍ବର ହେଇଯିବା। ବହୁତ ବହୁତ ଧନ୍ୟବାଦ, ବହୁତ ଖୁସି ଲାଗଲା ତାଙ୍କ ସାଙ୍ଗେ ମିଶିକିନା।